କାକେ କହିନି କି ସହିନି। ମୋର୍ ବୁଆକେ ପଏସା ଟିକେ ଦେ, ମୋବାଇଲଟେ ଘିନବି କହିନି। ଯା କୁକୁର, ଭିକ୍ ମାଗବୁ ଯା ବୋଲି ଦେଲା। କାକେ କହେମି ଇ କଥାଟା? ଏ ବୁଆ, ଇଟା ସେ ଅଙ୍କ ଏ କାଞ୍ଜି? ଏ ବୁଆ, ଭାଗିଆ ଦଦା କାଁଜେ କାନୁଛେ ଗା? ଅଙ୍କ, କାହିଁ ବାହାରଲୁ? ଇଦି ଯାଉଛେଁ ବୋ ଦଦା। ଆଉ ଦଦା, ବହୁ ଘରେ ଫୋନ୍ ଫୋନା କରୁଛନ୍ କି ନାଇଁ? ମୁଇଁ ଜାନିଛେଁ ସେ ଫୋନ୍ କରିଥିବା। ଯେନ୍ତା ହେଲେ କରିଥିବା। ମୋର୍ ବିନା ତୋର୍ ବହୁ ରହି ନି ପାରେ ନା, ଯେନ୍ତା ହେଲେ ଫୋନ୍ କରିଥିବା। ହଇ ବୋ, ଯେ ଫୋନ୍ କରିଛେ କି ନି କରି? ହଇ ବୋ, ଫୋନ୍ କରିଛେ, ଫୋନ୍ କରିଛେ, ଜାନିଛେଁ, ଯେନ୍ତା ହେଲେ ସେ ଫୋନ୍ କରିଛେ। କାଁଜେ କହ? ମୋର୍ ନ ଫୋନ୍ ନି ନ ନା। ମେନ୍ କଥା ହେଟା ହଉଛେ। ନା ବୋ ଦଦା, ମୋବାଇଲ ନାଇଁ ନଟା କହେତୁ କି ନି? ଯେ ଛାଡ଼ ତ ହେ କଥାଟା, ତୋର୍ ବହୁ ଫୋନ୍ କଲା କି ନି କଲାଟା, ତୁଇ କାହିଁ ବାହାରଲୁ? ହେ ବୋ ଦଦା, ଇ ଛକ୍ ଦି ଟିକେ ବାହାରୁଛେଁ। ହଉ ସେ ବାହାରି। ହଁ, ହଁ। ଭଲେ ଶଲା ଗୁଟେ ଗୁଟେ ମୋବାଇଲ ଘିନି ଦେଲା ବୋ ତୁମର ବୁଆ ଗିରା। ମୋର୍ ନ ନି ନ ବୋଲି, ମୋର୍ କାଁ ବୋଲସନ୍ ଯେ ହେ ଘରେ ବସିଛେ। ନି ତ, ତିନିଟା ମୋବାଇଲ ନି ଧରଲେ ଘରୁ ନି ବାହାରେ, ଆଉ ମତେ ଇମାନେ କଥା ଶିଖାବ କାଁ? ହଁ, କି ୟାର୍, କିଏ ଗୁଟେ ଆତା ବେଲେ ବନି ଯାତା ମୋର୍ କାମଟା ବୋଲୁଛେଁ, କିଏ ଗୁଟେ ଦିଖା ନି ଦେବାର୍। କାଁ ହେଲା ବୋ? ତୁଇ ବହୁତ ସ୍ପିଡ ଯାଉଛୁ ପିଲା। ତୁଇ 100 ନୁ କମ୍ ନି କରବାର୍ ଗାଡ଼ି। ଦେଖୁଛେଁ, ତତେ ଦିନାଦୁ ହେଲାନ। ଯେନ୍ ଦିନ ମୁଇଁ ଧରଲି ବୋଇଲେ କିନି, ତୋର୍ ଚକା ଛେଚଲି ଉଠିଯିବା। ମୁଇଁ 90 ଥି ଯାଏଁ କି 100 ଥି ଯାଏଁ, ତୁଇ କହେନା ବାଲା କିଏ ହୋ? ତୋର୍ ବୁଆ ଘିନି ଦେଇଥିଲା କେଁ? ଶଲା ପଚରାଲି ଯେ ବେକାର ହେଲା। ଏ, ଆଘେ ମୋର୍ କାମ୍ ଅଛେ, ଟିକେ ଛାଡ଼ି ଦେତୁ ବେଲେ ବୋଲୁଛେଁ ଗା। ବସ୍ ସେନେ। ବସମି? ହଁ। ହଉ, ସେ ଦେଖ ହେଲା। ବସ୍। ହେବାରଟା ଗାଡ଼ି ପଟରେ ରଖିଥିବ ଭାଇ। ହଁ, ଚାଲୁନା ଗାଡ଼ି। କଥା। ଏ, ଛତ୍କା ତ, ଛତ୍କେ ଯା। ହଁ। ଯେ ଇନ ଉତରବୁ କେଁ? ହଁ, ହୋ, ଇନ ଉତରମି। ହଁ, ବେଲେ ମୁଇଁ ଯାଏସି। ହଉ, ସେ ବାହାରି। ହଁ। ପାୱାର ଅଛେ ପିଲାର, ପାୱାର ଅଛେ। ହେବାରଟା ଘୋର ସ୍ପିଡ ଯାଉଥିଲା ବୋ ପିଲା। ଯେନ୍ ଦନ୍ତେଇଥିଲା 100 ଯେ ମତେ ଉଡ଼େଇ ନେଇ ଯାଉଥା ପଛାଡୁ। କଥା ଥି ଅଛେ ପରେ ବୋ। ଗାଡ଼ିକେ ଗାଡ଼ି ନି କହେବ, ମୁନୁଷ୍ କେ ମୁନୁଷ୍ ନି କହେବ। ଯେ 100 ସ୍ପିଡ ଗଲା ସେତକି କେଭେ ମନା ନି କରବ। ଯା ଶଲା ମରବୁ ଯା ଖୁଚୁରି ହେଇକରି। ତୁଇ ନି ଡାକଲେ କାଁ ହେଲା ବୋ? ତେ ମରଲେ ତୋର୍ କାମ ଘର୍ ଥି, ମତେ ଡାକବେ ତୋର୍ ଘରେ ଡାକୁଥା। ନିହାତି ନୁ କାମ।